Hello guys, welcome to Patel Vlog. ଜୟ ମା ମଙ୍ଗଳା। ବହୁତ ଦିନ ହେଲା ଖେତ ଆଡ଼େ ନି ଯିବାର୍, ତ ଭାବିନି ଆଜକା ଟିକେ ଖେତ ଆଡ଼େ ଯିମି ବୋଲି। ତ ମୁଇଁ ଖାଇବା କରି ହେଇଗନି ରେଡ଼ି, ଆଉ ସାଇକେଲ ଧରିକରି ବାହାରିନି ଖେତ ଆଡ଼େ। ତ ଚାଲୁନ୍ ଯିମା ଖେତ ଆଡ଼େ ଟିକେ ବୁଲି, ଆଉ କେନ୍ତା କାଣା ଅଛେ ସବୁ ଦେଖମା। ତ ବାଟେ ଆସ୍ଲା ବେଲେ ଦେଖି ପାରୁଥିବେ ନନ୍ଦିଘୋଷ ଅଛେ ରଥ, ବାଟା ବାଟା ଯାହା ବି ହଉ, ସକାଲ ସକାଲ ନନ୍ଦିଘୋଷର ଦର୍ଶନ ହେଇଗଲା। ସକାଲ ସକାଲ ଟାଇମ୍ ତ ଦେଖି ପାରୁଥିବେ ଛେଲ୍ ମାନେ ଚରେଇ ନଉଛନ୍ ଲୋକମାନେ। ତ ଚାଲୁନ୍ ଯିମା ଭିଡ଼ିଓରେ ଆଗକେ ଚାଲୁନ୍। ଇଟା ହଉଛେ କେଶେପାଲି ରାସ୍ତା, ସିଧା ଗଲେ କେଶେପାଲି ରାସ୍ତା ଇଟା ଅଛେ, ଆଉ ଇଆଡ଼େ ଅଛେ ଆମର୍ ଗାଁ ରାସ୍ତା। ତ ଚାଲୁନ୍, ଇଟା କେନାଲଟେ ଯାଇଛେ, ଦେଖମା ସବୁ, ଆଉ ଯିମା ଇହାଦେ ଖେତ ଆଡ଼େ। ତ ଚାଲୁନ୍, ରୋଡ଼ ରାସ୍ତା ବି କେନ୍ତା ଅଛେ, ବର୍ଷା ଦିନ ହେଲାନ, ତ ଦେଖମା କେନ୍ତା କାଣା ରୋଡ଼ ରାସ୍ତା ଅଛେ ସବୁ ଦେଖମା। ତ ଚାଲୁନ୍, ଇଟା ଦେଖିବ ତ ଇଟା ପିଚୁ ରୋଡ଼ ହେଇଛେ, ଆଉ ଅଧା ଦୂର ଗଲା ପରେ ଦେଖି ପାରୁଥିବେ ଇଟା ଫେର୍ ରୁଗୁଡ଼ି ପଡ଼ିଛେ, ବଲେ ପିଚୁ ରୋଡ଼ ଅଧା ଦୂର ସରିଯାଇଛେ, ଆର୍ ଆଗକେ ନାଇନ। ତ ଚାଲୁନ୍, ଜାଣା ବି ହଉ ଯିବାର୍ ତ ପଡ଼ବା। ଦେଖି ପାରୁଥିବେ ପଲ୍ହା ମାନେ ଲୋକ୍ ପକେଇ ବସଲେନ। ତ ଆଗକେ ଟିକେ ଆସ୍ଲା ପରେ ଆମର୍ ଅଛନ୍ ଦୁଆସେନୀ ମା, ଜୟ ମା ଦୁଆସେନୀ। ତ ତାର୍ ଆଗକେ ଟିକେ ଆସ୍ଲା ପରେ ଦେଖି ପାରୁଥିବେ ଆମର୍ ନୂଆ ପାଏନ୍ ଟାଙ୍କି ହେଇଛେ ଇନ, ନୂଆ ପାଏନ୍ ଟାଙ୍କି ବନିଛେ। ତ ତାର୍ ପାଖେ ଅଛେ, ଲାଗିକରି ଏକା ଅଛେ, ଆମର୍ ପାର୍କ ହଉଛେ, ନୂଆ ପାର୍କ, ଆମର୍ ଡୁଡ଼କା ପାର୍କ। ଇନେ କିଛି ଷ୍ଟାର୍ଟ ନାଇଁ ହେବା, ଗଛ୍ ମାନେ ଜଗିଛେ, ଆରମ୍ଭ ଚାଲିଛେ, କାର୍ଯ୍ୟ ଚାଲିଛେ ସବୁ। ତ ଚାଲୁନ୍, ଯେତେବେଲେ ହେବା ସେତେବେଲେ ମଜା ନେମା ପାର୍କର, ଇହାଦେ ଏତେ ଦେଖିଥଉନ୍। ତ ଚାଲୁନ୍ ଆଗକେ ବଢ଼ମା। ସେନୁ ଟିକେ ଆଗକେ ପଲେଇ ଆଇଲା ପରେ ଲେଫ୍ଟ ସାଇଡ୍‌ରେ ଅଛେ ଆମର୍ ଇଟା ଗୁଲା ଘର୍, ଦେଖି ପାରୁଥିବେ। ଆମର୍ ଗୁଲା ଘର୍ ବନିଛେ ଇଟା, ଇନ ନୂଆ ନୂଆ ହେଇଛେ। ତାର୍ ପାଖେ ଅଛେ ଆମର୍ ନୂଆ ହସ୍ପିଟାଲ, ଦେଖି ପାରୁଥିବେ ଆମର୍ ଗାଁର ନୂଆ ହସ୍ପିଟାଲ। ଇ ଏନ୍ତା ଅଛେ, ଭିତରକେ ତ ନି ଯାଇ ହୁଏନ, ଆଜି ଖେତ ଆଡ଼େ ଟିକେ ଯିବାର ତେ। ଚାଲୁନ୍, ଭିଡ଼ିଓରେ ବନି ରହୁନ୍, ଆଗକେ ଯିମା। ବହୁତ ଦିନ ହେଲା ଖେତ ଆଡ଼େ ନି ଆସୁଥାଇ, ତ ଆସ୍ଲା ପରେ ଦେଖିଦେନି କି ଇଆଡ଼େ କେନାଲର କାମ ଚାଲିଛେ। ଇଟା ଦେଖି ପାରୁଥିବେ, ଯେନ୍ ରାସ୍ତାଟେ କରାହେଇଛେ, ପାଏନ୍ ବର୍ଷା ଲାଗି କେନ୍ତା ହେଇଛେ। ଆର୍ ମା ଯଦି ଗାଡ଼ି କି ସାଇକେଲରେ ଯଉଛ, ଆର୍ ଚାଲତେଲ୍ ବି ଯଦି ଯଉଛ, ହିଟି ହୁଟା ଯଦି ପଡ଼ଲ, ବଲେ କାଦୋ ସରସର ନ ହେଟା, ବରବଟା ଏ ପୁରା, କାଦୋ ବରବଟା, ରୁଡ଼ିଆ ମାଏଟ୍ ସବୁ ଦେଖି ପାରୁଥିବେ, ପୁରା ବରବଟା ହେଇଯିବନ, ଆର୍ କିଛି ନାଇଁ, ପୁରା କାଣା କହେମି ଆରୁ। ତ ଇଟା ଚାଲିଛେ କେନାଲ, ନୂଆ କେନାଲ ଚାଲିଛେ, ବନା ଚାଲିଛେ, ପ୍ରାୟ ସରିଗଲାନ କେନାଲ କାମ। ତ ଚାଲୁନ୍ ଆଗକେ ବଢ଼ମା, ଆଉ ଖେତ ଆଡ଼େ ଯିମା, ଯେନ୍ଟା ହେବାର୍ ତ ହେଇଛେ, କାଁ କର୍ମା ଆରୁ। ବର୍ଷା ଦିନ, ବର୍ଷା ଦିନକେ ଆର୍ ଅଟକେ ହେବା କେଁ? ତ ଚାଲୁନ୍ ଯିମା, ଭିଡ଼ିଓରେ ବନି ରହୁନ୍। ଇଟା ଆମର ଦେଖି ପାରୁଥିବେ ଛେଲିଆ ପାହାଡ଼, ଇଟା ଆମର୍ କେନ୍ତା ସୁନ୍ଦର ଦିଶୁଛେ। ମେଘ ଢାପି ଦେଇଛେ ଅଧା ଦୂରୁ, ଯେନ୍ତା ଲାଗୁଛେ କି ସେ ଅଧା ପାହାଡ଼ ଖାଇ ଦେଇଛେ, ଦେଖି ପାରୁଥିବେ ଏନ୍ତା ଦିଶୁଛେ। ଇଟା ହଉଛେ ଆମର୍ ଖେତ୍ ଆଡ଼େ ଯିବାର ରାସ୍ତା, ଦେଖି ପାରୁଥିବେ ବର୍ଷା ଲାଗି ଯେନ୍ତା ହେଇଛେ ଅବସ୍ଥା। ମୁଇଁ ଭାବନି ଇଆଡ଼ୁ ଯାଇକରି ଲାଭ ନାଇନ, ତ ମୁଇଁ ଆଗକେ ବଢ଼ିଗନି ଆଉ ବଡ଼ କେନାଲ ଆଡ଼ୁ ଯିବାର୍ ଲାଗି ଭାବନି। ତ ମୁଇଁ ଚାଲିଗନି ବଡ଼ କେନାଲ ଆଡ଼ୁ, ଇଟା ଯାଉଛେଁ। ଦେଖି ପାରୁଥିବେ ପଲ୍ହା ମାନେ ପକାଇଛନ୍ ଇଟା, ଇଆଡ଼େ ଅଛି ଆଖି ପାଖି ସବୁଆଡ଼େ ପଲ୍ହା ମାନେ ପକା ହେଇଛେ। ତ ଚାଲୁନ୍ ଯିମା। ଫାଇନାଲି ଇଟା ପହଞ୍ଚିଗନି ବଡ଼ କେନାଲ ନିକେ। ଇଟା ସିଧା ଯେନ୍ ଯାଇଛେ ସେଟା ଜଙ୍ଗଲ ରାସ୍ତା, ଦେଖି ପାରୁଥିବେ ବ୍ରିଜଟେ ଅଛେ, ଛୋଟ ବ୍ରିଜଟେ। ଆଉ ଇଟା ଅଛେ ଆମର୍ କେଶେପାଲି ରାସ୍ତା ରାଇଟ୍ ସାଇଡ୍‌ରେ। ରାଇଟ୍ ସାଇଡ୍ ଗଲେ ଆମର୍ କେଶେପାଲି ଅଛେ, ସିଆଡ଼େ ପଡ଼ବା। ଆଉ ଇଆଡ଼େ ଗଲେ ଆମର୍ ସଁଖୁଆ ରାସ୍ତା। ତ ଚାଲୁନ୍, ଆମର୍ ଖେତ୍‌ଟା ଅଛେ ତ ଇଆଡ଼େ, ତ ଇଆଡ଼େ ଯିମା ଆଉ ଦେଖମା। ପାଏନ୍‌ଟା ଯାଇଥିଲାନ ଶୁଖି ଆମର୍ ବଡ଼ କେନାଲେ, ଏବେ ଛାଡ଼ିଛେ, 2-4 ଦିନ ହଉଛେ ପାଏନ୍ ଛାଡ଼ିଛେ। ତ ଦେଖୁନ୍ କେନ୍ତା ପାଏନ୍ ହଉଛେ, ମଇଲା ପାଏନ୍ ଇହାଦେ ଆସୁଛେ। ଆଉ ଯେତେବେଲେ ସରି ସରି ଆଏସି ଚାଷ୍ ବାଡ଼ି, ସେତେବେଲେ କାଣା ଦେଖିବେ, ପାଏନ୍ ପୁରା ମସ୍ତ ଝଲମଲ ପାଏନ୍ କରୁଥିସି। ତ ଇହାଦେ ଲୋକର୍ ଆର୍ ଅସୁବିଧା ନି ହୁଏନ ପାଏନ୍‌ର ଲାଗି, ପାଏନ୍ ନି ବର୍ଷିଲେ ବି ଚଲବା। ଇଟା ହଉଛେ ଆମର୍ ଗେଟ୍ ପଡ଼ିଛେ ଇଆଡ଼େ, ଦେଖି ପାରୁଥିବେ। ବର୍ଷା ଦିନେ ଯଦି ଛତା ନି ଧରଲେ ବେଲେ କାଣା ଆର୍ କହେମି, ମୁଇଁ ଧରିଦେନି ଛତା, ଚପଲ ଖୁଲିଖୁଲା ଦେନି, କାଏଁଯେ କି ରାସ୍ତା ତ ଜାନି ପାରୁଥିବେ କେନ୍ତା ହେଇଥିବା ଯେ। ଇଟା ଯାଇଛେ ଆମର୍ କେନାଲ। ତ ଚାଲୁନ୍ ଯିମା ଆଗକେ ଆଉ ଦେଖମା। ଇଟା ଯାଇଛେ ଆମର୍ ବନିଛେ ଯେତେବେଲେ କେନାଲ ଯେତେବେଲେ ହେଇଛେ, ଦେଖି ପାରୁଥିବେ ସବ୍ ମାଏଟ୍ ମୁଟାଟା ଅଲଗେଇ ଦେଇଛନ୍, ପଥର ରୁଗୁଡ଼ି ମେଟାଲ ସବ୍ ପଡ଼ିଛେ। କିଛି ଏନ୍ତା ଅଛେ କେନାଲ ରାସ୍ତା। ତ ମୁଇଁ ରାସ୍ତା ଆଡ଼ୁ ପଲେଇ ଆସ୍ନି, ଆଏର୍ କିର୍ ଡେଗି ଡୁଗା କରି ପଲେଇ ଆସ୍ନି ଆମର୍ ପଲ୍ହା ଜଗା ନିକେ। ପଲ୍ହା ପକାଇଛେ, ଦେଖି ପାରୁଥିବେ, ଇଆଡ଼େ ଆମର୍ ପଲ୍ହା ପଡ଼ିଛେ। ଯାହା ବି ହଉ, ଏଥର ଦେଖି ପାରୁଥିବେ, କାଁ କର୍ମା, ଟିକେ ପତଲା ପତଲା ହେଇଛେ ପଲ୍ହା, କାଏଁଯେ କି ଖାଇ ଖୁଆ ଦେଲେ, ଚେରେ ଚିରୁଗୁଣ ଖାଇ ଖୁଆ ଦେଲେ। ତ ଯାହା ବି ହଉ, ଭଲ୍ ହେଇଛେ ମହାପ୍ରଭୁଙ୍କ କୃପାରୁ। ତ ଚଲୁନ୍, ଯେନ୍ତା ହେବା ଚାଷ୍ ବାଡ଼ି, କାଁ କର୍ମା। ଲୋକ୍ କହେସନ୍, ଚାଷ କାମ ଯାହାର, କେଡ଼େ ସୁଖ ତାହାର। ଯେ ଚାଷ୍ କରସି ସେ ଏକା ଜାନସି ଚାଷ୍ କାଣା ଏ ଯେ। ଚାଲୁନ୍, ଇହାଦେ ଯିମା ଆମର୍ ଆମ୍ ଗଛ୍ ଆଡ଼େ ଟିକେ ବୁଲି। ମୋର୍ ବାପା କହୁଥିଲେ କି ଗଛ୍ଟା ଡାହିଁ ଭାଙ୍ଗି ଯାଇଛେ, ବଡ଼ କଲମି ଗଛ୍। ତ ସତ୍କେ ସତ୍ ଦେଖୁନ୍, ଯାଇଛେ ଡାହିଁ ଭାଙ୍ଗି। ଯେନ୍ଥିର୍ ବଡ଼ ବଡ଼ କଲମି ଆମ୍ ହଉଥିଲା, ଯେନ୍ ଗଛର୍ ବଡ଼ ବଡ଼ କଲମି ଆମ୍ ସ୍ୱାଦ୍ ଲାଗୁଥିଲା, ସେ କଲମି ଗଛର୍ ଡାହିଟା ଭାଙ୍ଗି ଯାଇଛେ। କେନ୍ତା ଧୁକା ଯେନ୍ ହେଲା, ସେଥି ଭାଙ୍ଗି ଯାଇଛେ। ତ ଦେଖି ପାରୁଥିବେ, ଇଥର ଆମ୍ ଖାବାର୍ ଲାଗି ନି ମିଲେ ନ ହେତେ। ତ କାଁ କର୍ମା, ଯେନ୍ଟା ବି ହେସି ଭଲ୍ ଲାଗି ହେସି, ମହାପ୍ରଭୁ ଭଲ୍ ବି ହେଲା। ତ ଚାଲୁନ୍, ଆଜିର୍ ଭିଡ଼ିଓ ଏତ୍କିରେ। ଭିଡ଼ିଓଟା କେନ୍ତା ଲାଗଲା କମେଣ୍ଟ ମାଧ୍ୟମରେ ଜଣାବେ, ଆରୁ ଭଲ୍ ଲାଗଲା ଲାଇକ୍ କରବେ, ସେୟାର କରବେ, ଆଉ ସବସ୍କ୍ରାଇବ୍ କରବାରଟା ନାଇଁ ଭୁଲବେ।